ନମସ୍କାର, ମୁଇଁ ପ୍ରିୟଙ୍କା, ଆପଣମାନକୁ ସ୍ୱାଗତ କରୁଛେ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଆଙ୍କର ପ୍ରିୟଙ୍କାକେ। ଆଉ ଆଜି ହଉଛେ ନୂଆଖାଇ। First of all, happy Nuakhai to all. ସମସ୍ତଙ୍କୁ ମୋର୍ ନୂଆଖାଇ ଜୁହାର। ଆମେ ଆଜି ନୂଆ ନାଇଁ ଖାଇବାର୍, କାଏଁଯେ କି ମୋର୍ ବଡ଼ ଜେଠାନୀର ଦେହ ଭଲ୍ ନାଇଁନ, ସେ ତାଙ୍କର୍ ମା ଘରେ ଅଛନ୍। ଆଉ ତାଙ୍କର୍ ନିର ଟିକେ ପ୍ରୋବ୍ଲେମ୍ ଅଛେ, ତ ଅପରେସନ୍ ସାୟଦ୍ ହେବା, ହେଥିଲାଗି ସେ ସେନ ଅଛନ୍। ସେ ନାଇଁ ଆସି, ଆସବାର୍ ଥିଲା, ବଟ୍ ଆସି ନାଇଁ ପାରଲେ, ସେଥିଲାଗି ଆମେ ଆଜି ନୂଆ ନାଇଁ ଖାଇବାର୍। ବୋଇଲେ ବହୁତ ଖାଲି ଖାଲି ଲାଗୁଛେ, ଭଲ୍ ନାଇଁ ଲାଗବାର୍ ଆମକୁ। ଆଉ ସେ ଥିଲେ ସମସ୍ତେ ଆମେ ମିଶିକିନା ନୂଆ ଖାଇଥିତୁ। ଆଜି ସମସ୍ତେ ନୂଆ ଖାଉଛନ୍, ବାକି ଆମେ ଖାଇ ନାଇଁ ପାରବାର୍, ହେଥିଲାଗି ଭଲ୍ ନାଇଁ ଲାଗବାର୍। ଫିର୍ ବି ଆଉ କାଣା କରିପାରମା, ବିଜୟାଦଶମୀ ଦିନ ଖାଏମା ବୋଲିକିନା ସେଟା କଥା ଲାଗୁଥିଲେ ଦାଦାମାନେ। ଆଉ ଇଟା ସକାଲୁ ପୂଜା ପାଠ ସାରିକିନା ମୋର୍ ଜେଠାନୀ ସାଙ୍ଗେ ଚା ପିଉଥିଲୁ। ଆଉ ସକାଲୁ ଚା ଟିକେ ନି ପିଇଲେ ଭଲ୍ ନାଇଁ ଲାଗେ। ମୁଇଁ ତ ଆଗରୁ ଚା ପିଇବାର୍ ମୋର୍ ଅଭ୍ୟାସ ନାଇଁ ଥାଇ, ଇନକେ ଆଇଲା ପରେ ଚା ପିଇବାର୍ ଅଭ୍ୟାସ ହେଲା। ତାପରେ ଇଟା ସକାଲୁ ଆଲୁ ପକୋଡ଼ି ବନାମା ବୋଲି କଥା ହେଲୁ, ଇଟା କାଟିଛୁଁ, ବନାମୁ ଏଛେନ୍। ଆଉ ଇଟା ମୋର୍ ଜେଠାନୀ ଦାଏଲ୍ ବସାଲେନ। ରନ୍ଧାବଢ଼ା ଇନ ବହୁତ ଜଲ୍ଦି ସରିଯାଏସି, କମ୍ ସେ କମ୍ 11 ବଜେ ତକ୍ ସବୁ ନାସ୍ତା ରନ୍ଧାବଢ଼ା କମ୍ପ୍ଲିଟ୍ ହେଇଯାଏସି। ଇଟା ବାବୁ ଗାଧି ଗୁଧା କିନା ମୋବାଇଲ୍ ଖେଲୁଛନ୍। ଆଉ ସବୁବେଲେ ମୋବାଇଲ୍ ଧରିକିନା ବସିଥିସନ୍ ଛୁଟି ଥି ଘରକେ ଆସଲେ। ଆଉ ଇଟା ମୋର୍ ହଜବେଣ୍ଡ ବି ମୋବାଇଲ୍ ଦେଖୁଛନ୍। ଆଉ ବର୍ଷା ହଉଛେ ଆଉ ନୂଆଖାଇ ବି ଆଏ, ସମସ୍ତେ ତ ଘର୍ ମାନକେ ଥିବେ, ଇମାନେ ଆଉ କେନ୍କେ ବୁଲି ଯିବେ, ହେଥିଲାଗି ଘରେ ଅଛନ୍। ଆମେ ସିନା ନୂଆ ନି ଖାଏବାର୍, ସମସ୍ତେ ତ ନୂଆ ଖାଉଥିବେ। ଇଟା ମୋର୍ ଜେଠାନୀ ବାସନ୍ ରଖୁଥିଲେ, ଇଟା ପକୋଡ଼ି ବନାବାର୍ ଷ୍ଟାର୍ଟ ହେଲାନ। ସମସ୍ତେ ଗାଧଲେନ, ରେଡ଼ି ହେଲେନ ଖାଏବାର୍ ଲାଗି। ଆଉ ଏଟା ମୁଇଁ ବନଉଥିଲି, ଇଟା ମୋର୍ ହଜବେଣ୍ଡକେ ଦଉଛେଁ ଖାଏବାର୍ ଲାଗି ପକୋଡ଼ି, ଖାଉଛନ୍ ଏଦେ ବସିକିନା। ମୁଢ଼ି ମାଗଲେ ଖାଏବାର୍ ଲାଗି ଯେ ଆଜି ନୂଆଖାଇ ଥି ପିଆଜ ଲେସୁନ୍ ନାଇଁ ଖାଉଁ ବୋଲିକିନା ଖାଲିଟା ଦେଇଥିଲି। ଆଉ ଇଟା ମୋର୍ ଡେଢ଼ ଶାଶ୍ ପୂଜା କରୁଛନ୍, ଇଟା ଆମର୍ ପୂଜା ରୁମ୍ ଏ। ଇନ ପୂଜା କରୁଛନ୍ ଆସିକିନା। ଆଉ ନାନୀ ବାସନ୍ ମାଜୁଛନ୍ ଏଛେନ୍। ଇଟା ମୋର୍ ପୁତୁରା ଲାଗି ନଉଛେଁ, ଖାଏବେ ବୋଲିକିନା ନାସ୍ତା। ଇନ ବସିଛନ୍, ଇଟା ତାଙ୍କର୍ କାକା ସାଙ୍ଗେ ଖାଏବେ, ଏକା ସାଙ୍ଗେ ଦୁହି ଜଣ। ଆଉ ଦୁହି କାକା ପୁତୁରା ବହୁତ ପଟସନ୍, ଏକା ସାଙ୍ଗେ ଖାଏସନ୍, ଯାହିଁ ଗଲେ ବି ଏକା ସାଙ୍ଗେ ବୁଲି ଯାଏସନ୍। ଆଉ ଇ ତ ଖାଇ ସାରିଦେଲେନ। ଇ ଏଛେନ୍ ଆସିକିନା ଇମାନଙ୍କୁ ଡିଷ୍ଟର୍ବ କରୁଛେ ଖାଏବାର୍ ଥି। ସବୁ ନିକେ ପହଞ୍ଚି ଯାଏସି ଡିଷ୍ଟର୍ବ କରବାର୍ ଲାଗି। ଖାଏ ନାଇଁ କିନ୍ତୁ ଖାଇକେ ବି ଦିଏ ନାଇଁ। ଏ ବାବୁ, ଦାଦାକେ ଗୁଟେ ଯାଇକିନା ତାଙ୍କୁ ଖାଇବାର୍ କେ ନାଇଁ ଦେବା, ଡିଷ୍ଟର୍ବ କରୁଛେ ଇଟା। ଖୁଏଇ ଦେ। ଏ ଚୁନୁ, ଦାଦାକେ ଗୁଟେ ଖୁଏଇ ଦେ, ଦାଦାକେ। ମନା କଲେ ବି ମାନବାର୍ ନାଇଁ। ଦାଦାକେ ଗୁଟେ। ଖାଇମି କହୁଛେ କିନ୍ତୁ ଖୁଆଲେ ଖାଏ ନାଇଁ। ଦାଦାକେ ଗୁଟେ ଖୁଏଇ ଦେ। ହଁ, ତାର୍ ଦାଦାକେ ଖୁଏଇ ଦେମି କହୁଛେ ଏଟା। ଆଉ ନଉଛେ ଖୁଆବାର୍ ଲାଗି। ସବକେ ଖାଲି ଖୁଆମି କହେସି, ନିଜେ ବିଲକୁଲ ନାଇଁ ଖାଏ। ଖୁଆ ଦାଦାକେ। ଏଦେ ନଉଛେ ଏଛେନ୍ ଖୁଆବାର୍ ଲାଗି କିନା। ହଁ, ଏଛେନ୍ ଖୁଏଇ ଦେଲା ବେଲେ ଶାନ୍ତି। ଇଟା ସେ ମୋର୍ ଦେଢ଼ ଶାଶୁର ଆଜି ପଞ୍ଚମୀ ଥିଲା, ସେ ନାଇଁ ଖାନ୍ କିଛି, ନୁନ୍ ବାଲା ଜିନିଷ୍ ନାଇଁ ଖାନ୍, ହେଥିଲାଗି ତାଙ୍କର୍ ଲାଗି ଇଟା ପୁରୀ ବନା ହଉଛେ। ଆଉ ନୁନ୍ ବାଲା ଜିନିଷ୍ ନାଇଁ ଖାନ୍ ବେଲେ ଗୁରସ୍ କି ଚା ଥି ଏନ୍ତା ଖାଏସନ୍। ଏଟା ନାନୀ ଖଟା ବନାଲେନ। ଏଟା ବାବୁ ଲାଗି ଟିକେ ରଖୁଛନ୍, ତାର୍ ପରେ ଏଟା ମିର୍ଚା ପକାବେ ହେଥିଲାଗି। ଆଉ ଏଟା ପନିର୍ ବନା ହେଇଛେ ଆଜି। ଆଉ ସମସ୍ତେ ନୂଆ ଖାଉଛନ୍, ବହୁତ କିଛି କାଣା କାଣା ବନେଇଥିବେ, ଆମେ ତ କିଛି ନାଇଁ କରିପାରବାର୍ ବୋଲିକିନା ଏଟା ପନିର୍ ବନେଇଥିଲୁ। ଆଉ ମୋର୍ ହଜବେଣ୍ଡ ମସରୁମ୍ ବନାବାର୍ ଲାଗି କହୁଥିଲେ, ବାକି ବିନା ପିଆଜ ଲେସୁନ୍ ଥି ତ ଭଲ୍ ନାଇଁ ଲାଗେ, ହେଥିଲାଗି ପନିର୍ ରାକ୍ଷୀ ଦେଖା, ରାକ୍ଷୀ। ଆଉ ଏଇଟା ବାବୁ ମିଠା ଖାଉଛେ। ସେ ମୋର୍ କାକା ଶ୍ୱଶୁର ନାତିନ୍ ମାନେ ତାକେ ରାକ୍ଷୀ ବାନ୍ଧସନ୍ ଯେ ଯାଇଥିଲା। ଆଉ ରାକ୍ଷୀ ବି ଦେଖଉଛେ। ହଁ, କିଏ କିଏ ବାନ୍ଧିଛନ୍ ବଏଲେ ସବୁ କହୁଛେ ବି। ଆଉ ଇଟା ଖାଇ ବସଲେନ, ଇଟା ଲଞ୍ଚ କରୁଛନ୍ ତିନି ଜଣ, ମୋର୍ ଦେଢ଼ ଶ୍ୱଶୁର ଆଉ ଏଟା ମୋର୍ ପୁତୁରା, ମୋର୍ ହଜବେଣ୍ଡ କରିକିନା। ଇଟା 4 ବଜେ ଇଟା ଚା ବନଉଛନ୍, ସମସ୍ତେ ପିଇବେ ବୋଲିକିନା। ଆଉ ସକାଲୁ ଲାଲ୍ ଚା ପିଇସନ୍, ଏସିଡ୍ ପ୍ରୋବ୍ଲେମ୍ ହେଇଯାଏସି ବୋଲିକିନା। ଆଉ ଇଟା 4 ବଜେ ଇଟା ଗୁରସ୍ ଚା ପିଉଛନ୍। ବେଲେ ଇଟା ଥିଲା ମୋର୍ ଭିଡ଼ିଓ ଫ୍ରେଣ୍ଡସ୍। ଯଦି ଆପଣଙ୍କୁ ଭଲ୍ ଲାଗିଥିବା ବେଲେ ଲାଇକ୍, ସେୟାର ଆଣ୍ଡ ସବସ୍କ୍ରାଇବ୍ କରବାର୍ ଲାଗି ନାଇଁ ଭୁଲବେ। ରହୁଛେ, ନମସ୍କାର।